ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଲାକାର ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ସ୍ୱାଗତ କରୁଛେଁ। ଇଲେକ୍ସନ୍ 2024 ସରଲା। ଆଗରୁ ବି ମୁଇଁ କହିଥିଲି, ଇଲେକ୍ସନ୍ ହଉଛେ ଗୁଟେ ଗଣତନ୍ତ୍ରର ଗୁଟେ ପଦ୍ଧତି, ଗୁଟେ ପ୍ରୋସେସ୍ ସରକାର ବନାବାର। ଯଦି ଇ ଜିନିଷ୍ ନାଇଁ ରହେବା, ଇଲେକ୍ସନ୍ ଆଉ ସିଲେକ୍ସନ୍ ରହେବା ବେଲେ ଡିକ୍ଟେଟରସିପ୍ ମାନେ ଏକଛତ୍ରବାଦ ରହେବା। ଇଟା ହଉଛେ ଇଲେକ୍ସନ୍‌ର ବହୁତ ମହାନ ପର୍ବ, ଯେନ୍ଟାକି ପ୍ରଧାନମନ୍ତ୍ରୀ ମୋଦି ବି କହିଥିଲେ ଯେ ଇଟାକେ ଗୁଟେ ପର୍ବ ହିସାବେ ନଉନ୍ ଆର୍ ସେଲିବ୍ରେସନ୍ କରୁନ୍, ଆର୍ ଯେନ୍ଟାକି ବହୁତ ମାତ୍ରାରେ ଆସିକରି ଭାଗ ନେଇଛନ୍, ମହିଳାମାନେ ବି ଭାଗ ନେଇଛନ୍ ବେଶୀ ପୁରୁଷ ଅପେକ୍ଷା। ଆପଣମାନଙ୍କର ଜାଗାରେ ବି ଇଲେକ୍ସନ୍ ସରଲା, ତାର୍ ରିଜଲ୍ଟ ବି ଆପଣମାନେ ଦେଖୁଛନ୍। ତ କଥା ଉଠୁଛେ, ମୁଇଁ ସିଦ୍ଧାନ୍ତ ପୁରୋହିତ, ମୁଇଁ କେନ୍ ପାର୍ଟିକେ ସପୋର୍ଟ କରସିଁ? ଆଜିର ଟପିକ୍, ସିଦ୍ଧାନ୍ତ ପୁରୋହିତ, ମୁଇଁ କେନ୍ ପାର୍ଟିକେ ସପୋର୍ଟ କରସିଁ? ପହଲା କଥା ହେଲା, ମୁଇଁ ତିନ୍ ଲୋକକୁ ସମ୍ମାନ ଦେସିଁ, ବହୁତ ମାନସିଁ। ଏକ ମହେନ୍ଦ୍ର, ଦୁଇ ନରେନ୍ଦ୍ର, ତିନ୍ ନବୀନ। ମହେନ୍ଦ୍ର କିଏ? ମହେନ୍ଦ୍ର ସିଂହ ଧୋନି। ଦୁଇ ନରେନ୍ଦ୍ର, ନରେନ୍ଦ୍ର ମୋଦି ପ୍ରଧାନମନ୍ତ୍ରୀ। ତିନ୍ ନବୀନ ପଟ୍ଟନାୟକ। ଇ ତିନି ଜଣକୁ ମୁଇଁ ବହୁତ ମାନସିଁ। ସେନୁ ଆପଣମାନେ ଭାବିନୁନ୍ ମୁଇଁ କେନ୍ ପାର୍ଟିକେ ସପୋର୍ଟ କରସିଁ। ତାର୍ ସାଙ୍ଗେ 4 ନମ୍ବରରେ ମୁଇଁ ଆର୍ ଗୁଟେ ଜିନିଷ୍ ସପୋର୍ଟ କରସିଁ, କୋଶଲ। ମତେ ଆପଣମାନେ କୋଶଲର ଲାଗି ବି ଜାନିଛନ୍ ବହୁତ। କୋଶଲ ଲାଗି ମୁଇଁ ଭିଡିଓ ମାନେ ବନାସି, କେତେବେଲେ ଆନ୍ଦୋଳନରେ ବି ଯାଇକରି ମହାବନ୍ଦ ସମୟରେ ବି ଆପଣମାନେ ଦେଖିଛନ୍। ଇଟା ମୋର୍ ପହଚାନ। ତାର୍ ସାଙ୍ଗେ କଲାକାରୀ ମାଧ୍ୟମରେ ଇଣ୍ଟରଭ୍ୟୁ ମାନେ ବି ନେସି। ତ ମୋର୍ ଗୁଟେ ମନର୍ କଥାଟେ ମୁଇଁ ଆଜି କହୁଛେଁ। ମୁଇଁ ଢାବାରେ ଇଲିଗାଲ କରବାର୍ ମୋର୍ ନାଇଁନ, କି ମଦ ବିକିକରି ଲୁକ୍କୁ ବିଗଡ଼ାବାର୍ ନାଇଁନ, କି ମୋର୍ ଠିକା କରବାର୍ ନାଇଁନ ଯେ ମୁଇଁ କେନ୍ ପାର୍ଟିର୍ ସାଙ୍ଗେ ଜଡ଼ିତ ଅଛେଁ। ମୁଇଁ କେନ୍ସି ପାର୍ଟିରେ ନାଇଁନ, ମୁଇଁ ସାଧାରଣ ଗୁଟେ ମଣିଷ ଏଁ, ଗୁଟେ ଚ୍ୟାନେଲ୍ଟେ ଚଲଉଛେଁ। ଓଭିୟସଲି ଯେ ଚ୍ୟାନେଲ୍ ଚଲାବା ଭ୍ୟୁ ଲାଗି, ଚ୍ୟାନେଲ୍ ଭଲସେ ଚଲୁ, ଦର୍ଶକମାନେ ଭଲ୍ ଜିନିଷ୍ ପାଇପାରୁନ୍, ଇଟା ହଉଛେ ସଫା କଥା। ହେଥିର୍ଲାଗି ଆମେ ସମ୍ବଲପୁର ମାଟିର୍ କଲାକାର ୟୁଟ୍ୟୁବ୍ ଚ୍ୟାନେଲ୍ ଚଲଉଛୁଁ। ଆର୍ ଆପଣମାନଙ୍କୁ ମୁଇଁ ଆଗରୁ ବି କହିଛେଁ, ଟ୍ରେଣ୍ଡିଂ ଯେନ୍ ଜିନିଷ୍ ଥିବା, ସେ ଟ୍ରେଣ୍ଡ ସାଙ୍ଗେ ଆମେ ଫ୍ରେଣ୍ଡ ହେମୁ। ଇଲେକ୍ସନ୍ ହେଲା, ଇଲେକ୍ସନ୍ ନ୍ୟୁଜ୍ ଆପଣମାନେ ଦେଖିଲେ, ଶୀତଲ ଷଷ୍ଠୀ ହେଲା, ଶୀତଲ ଷଷ୍ଠୀ ଜିନିଷ୍ ଦେଖିଲେ, କେନ୍ ଜିନିଷ୍ଟେ ଚାଲିଛେ, ସେଥିର୍ ଉପରେ ବନାମା। ନୂଆଖାଇ ହେଲା, ନୂଆଖାଇ ଉପରେ ଭିଡିଓ, ରଥଯାତ୍ରା ହେଲା, ରଥଯାତ୍ରା ଜଗନ୍ନାଥଙ୍କର ଉପରେ, ମା ସମଲେଇଙ୍କର ଉପରେ। ଇ ଜିନିଷ୍ ମାନେ ଟ୍ରେଣ୍ଡକେ ଆମେ ଫ୍ରେଣ୍ଡ କରିଛୁଁ। ହେନ୍ତା ନୁହେଁ ସେ ଯେ ପାର୍ଟିକୁଲାର ଇ ଜିନିଷ୍ ମାନେ ଖାଲି କଲାକାରୀ ଆଏବା କି କୀର୍ତ୍ତନ ଆଏବା କି ହେନ୍ତା ନାଇଁ। ଯେନ୍ ଜିନିଷ୍ ବି ଆପଣମାନଙ୍କର ଇମୋସନ୍ ଅଛେ, ଦେଖବାର୍ ଚାହେଁସନ୍, ମତେ ଲାଗ୍ସି କି ଆପଣମାନେ ଇଟା ପସନ୍ଦ କରବେ, ସେ ଜିନିଷ୍ ମାନେ ମୁଇଁ ଆପଣମାନଙ୍କୁ ଦେଖାସି। ତ ଗୁଟେ ଇଲେକ୍ସନ୍‌ର ଆଗରୁ ଗୁଟେ ଏକ୍ଜିଟ୍ ପୋଲ୍ କରାଯାଏସି, ଯେନ୍ଟା କି ସୁପ୍ରିମ କୋର୍ଟ ତ ବ୍ୟାନ୍ କରିଥିଲେ, ଇଲେକ୍ସନ୍ ଟୋଟାଲ ଭୋଟିଂ ସରଲେ ଯାଏ ଏକ୍ଜିଟ୍ ପୋଲ୍ ସଭେ ନ୍ୟୁଜ୍ ବାଲେ ଦେଇପାରବେ ବୋଲି। ତ ମୁଇଁ ଗୁଟେ ପ୍ରେଡିକ୍ସନ୍, ଏକ୍ଜିଟ୍ ପୋଲ୍‌ର ଅର୍ଥ ଏକ୍ଜାକ୍ଟ ପୋଲ୍ ନୁହେଁ ସେ, ସେଟା ଏକ୍ଜିଟ୍ ପୋଲ୍ ଯେନ୍ଟା ପ୍ରେଡିକ୍ସନ୍ କିମ୍ବା ଗୁଟେ ଅନୁମାନିକ କୁହାଯାଏସି, ସେଟା ସତ୍ ହେବା କି ମିଛ୍ ହେବା ବୋଲି ନୁହେଁ ସେ, କି ସେଟା ପୁରା କରେକ୍ଟ ହେବା ବୋଲି। ସେଟା ଏକ୍ଜିଟ୍ ପୋଲ୍ ଜଷ୍ଟ ଗୁଟେ କୁହାଯାଏସି ଯେ ଅନୁମାନ କରିକରି କୁହାଯାଏସି। ତ ମୁଇଁ ବି ଅନୁମାନ କରିକରି ବହୁତଟେ କହିଛେଁ। ସେଥିରୁ ବହୁତ ଆମର୍ ଭାଇମାନେ, ଦାଦାମାନେ ବି ଯଦି ଏ ପାର୍ଟିକେ ମୁଇଁ ସପୋର୍ଟ କଲି ବେଲେ ବି ପାର୍ଟି ଲୋକ୍ ବାଧ୍ୟ ରାଗ ହେବେ, ଆଉ ତୁଇ ସେ ପାର୍ଟିର ବଲବେ। ଆର୍ ବି କେ ଯଦି ସପୋର୍ଟ କଲି, ଏ ପାର୍ଟି ଲୋକ୍ ବାଧ୍ୟ ରାଗ ହେବେ। ଇଟା ହଉଛେ ମାନେ ରାଜନୀତି। ଆଉ ସେଟା ବି ଠିକ୍ ହେ, ତାକର୍ ପାର୍ଟିକେ ସେମାନେ ଇମୋସନାଲି ଯୁଡ଼ି ହେଇଛନ୍ ବୋଲିକରି ମୁଇଁ ଯଦି ଅମକା ପାର୍ଟିକେ ସପୋର୍ଟ କଲି ବେଲେ ଆର ପାର୍ଟି ବାଧ୍ୟ ରାଗ ହେବା ଯେ ସପୋର୍ଟର ଅର୍ଥ କାଣା, ଏକ୍ଜିଟ୍ ପୋଲ୍ ତ ଇ ଜିତବା ବୋଲିକରି ଗୁଟେ ପ୍ରେଡିକ୍ସନ୍ ଲଗାଯିବା। ତ ସେଥିରେ ବି ବହୁତ ଖରାପ ମାନେ ଭାବିଛନ୍, ସିଦ୍ଧାନ୍ତ ପୁରୋହିତ ଇ ପାର୍ଟିକେ ସପୋର୍ଟ କରିଛେ, ସେ ପାର୍ଟିକେ ସପୋର୍ଟ କରିଛେ। ପହଲା କଥା ହେଲା, ମୁଇଁ କେନ୍ସି ପାର୍ଟିରେ ହିଁ ନାଇଁନ, ମୁଇଁ ଇଣ୍ଡିପେଣ୍ଡେଣ୍ଟ ଅଛେଁ, ମୁଇଁ କୋଶଲ ପାର୍ଟିରେ ଅଛେଁ। କୋଶଲ ଲାଗି ଯାର୍ ଦରଦ ଅଛେ, ଆମେ ତାହାକେ ବହୁତ ପସନ୍ଦ କରସୁଁ କୋଶଲର ଲାଗି। ଆଉ ଇଟା ନୁହେଁ ସେ ଯେ ମୋର୍ ଠିକା କରବାର୍ ଅଛେ କି ଢାବା ଚଲାବାର୍ ଅଛେ ଯେ ମୁଇଁ କେନ୍ ପାର୍ଟିର୍ ସାଙ୍ଗେ ମିଶମି ଆର୍ କାଣା କରମି। ନାଇଁ, ଆମକୁ ମହାପୁରୁଷ ଯେତେ ଦେଇଛେ, ବହୁତ ଦେଇଛେ। ଆମେ ଶାନ୍ତି ଅଛୁଁ, ଇ କାମ୍ କରୁଛୁଁ, ଆପଣମାନଙ୍କର ପ୍ୟାର ଜିତୁଛୁଁ। ଗୁଟେ ଗୁଟେ ଦର୍ଶକ ମାନଙ୍କର ଭଲ୍ ପାଇବାର ମିଲୁଛେ, ଲାଇକ୍ ମିଲୁଛେ, ସବସ୍କ୍ରାଇବ୍ ମିଲୁଛେ, ଯାର୍ ଦ୍ୱାରା କି ଆମକୁ ଲାଖେ ଲୋକ୍ ପସନ୍ଦ କରୁଛନ୍। ଗୁଟେ ଛୋଟ କଥା ନୁହେଁ ସେ। ମୋର୍ ପରିଶ୍ରମ, 3-4 ବରଷର ପରିଶ୍ରମ ଏ। ଆଜି ମୁଇଁ ଆପଣମାନେ ଚିହ୍ନୁଛନ୍, ମୁଇଁ ସାମ୍ନାକେ ଆସୁଛେଁ, କଥା ହଉଛେଁ, ମୋର୍ କଥାକେ ପସନ୍ଦ କରୁଛନ୍, ସେଥିର୍ଲାଗି ମୋର୍ ତରଫରୁ ବହୁତ ବହୁତ ଧନ୍ୟବାଦ। ରାତ୍ ରାତ୍ ଉସିନ୍ଦ୍ରା ହେଇକରି ଗାଁ ଗାଁ ଯାଇକରି ବି ଆମେ ସୁଟିଂ କରିକରି ଆପଣମାନଙ୍କୁ ଦେଖେଇଛୁଁ, ସେଟା ପସନ୍ଦ ବି କରିଛନ୍। ଆଜି ହେନ୍ତା ନାଇଁ ଭାବୁନ୍ ମୁଇଁ ଘରେ ବସିକରି, ଯେନ୍ ମାନେ ଷ୍ଟାର୍ଟିଂରୁ ମୋର୍ ସାଙ୍ଗେ ଅଛନ୍, ଜଡ଼ିତ ଅଛନ୍, ଜାନିଛନ୍। ଆଉ ଇଟା ମୋର୍ କହେବାର୍ ଥିଲା। ଆଉ ଗୁଟେ କଥା କହେମି ଏକ୍ଜିଟ୍ ପୋଲ୍ ବାବଦରେ, ଯେ ସେଣ୍ଟରକେ ଟିକେ ପଲେଇ ଯିମା। ସେଣ୍ଟ୍ରାଲ ମିଡିଆ ମାନେ ଇଣ୍ଡିଆ ଟିଭି ହେଲେ, ରିପବ୍ଲିକ ଭାରତ ହେଲେ, ଆଜ୍ ତକ୍ ହେଲା କି ନ୍ୟୁଜ୍ 18, ଇମାନେ ମାନେ ନରେନ୍ଦ୍ର ମୋଦିଙ୍କୁ 400 ପାର ଦେଖଉଥିଲେ। ଅବ୍ କି ବାର 400 ପାର, ମୋଦି ଯେନ୍ ନାରା ବି ଦେଇଥିଲେ, ପ୍ରକୃତରେ ସେଟା ମୁଇଁ ବି ଚାହୁଁଥିଲି 400 ପାର ହଉ ବୋଲିକରି। ମୁଇଁ କହେଲି ମୋଦିଙ୍କର ଗୁଟେ ବହୁତ ବଡ଼ ଫ୍ୟାନ୍ ହେ ବୋଲି, କିନ୍ତୁ କେନ୍ସି ପାର୍ଟିରେ ନାଇଁନ, ନବୀନ ପଟ୍ଟନାୟକଙ୍କର ଫ୍ୟାନ୍ ହେ, କିନ୍ତୁ କେନ୍ସି ପାର୍ଟିରେ ନାଇଁନ। ତ ମୁଇଁ କହୁଛେଁ ଯେ ସେଣ୍ଟ୍ରାଲ ନ୍ୟୁଜ୍ ଚ୍ୟାନେଲ ବାଲେ ଦେଖାଲେ ଯେ ମୋଦି କିଏ ଦେଖାଲା 360, କିଏ ଦେଖାଲା 404, କିଏ ଦେଖାଲା ହେନ୍ତା। ବେଲେ ସେଟା ତ ନାଇଁ ହେଲା, ନାଇଁ ହେଇପାରିଲା କୌଣସି କାରଣ ଲାଗି। କେନ୍ କାରଣ କାଣା, ମୁଇଁ ନେକ୍ସଟ ଆଉ ଗୁଟେ ଭିଡିଓରେ ବତାମି କାରଣ କାଣା। ତ ଆମେ ଯେନ୍ ମାନେ ସିଦ୍ଧାନ୍ତ ପୁରୋହିତ ଏକ୍ଜିଟ୍ ପୋଲ୍ ଭୁଲ ହେଲା କି ଇ ପାର୍ଟିର ବୋଲୁଛନ୍ କି ମତେ ଖରାପ ବି ଭାବୁଛନ୍, ତ ସେ ଯେନ୍ ମୋଦିଙ୍କର ଯେନ୍ 400 ନାଇଁ ହେଇପାରିଲା, 293 କି 94 ହେଲା, ଏନଡିଏର ସବୁ ସହଯୋଗୀ ମିଶିକିରି, ସେ ଚ୍ୟାନେଲ ବାଲକର୍ ନିକେ ମାଡ଼ ହେଇଯିମା କେଁ? ତୁମେ ଏକ୍ଜିଟ୍ ପୋଲ୍ ଦେଖେଇଥିଲ 400 ବୋଲି, ନାଇଁ ହେଲା, କେନ୍ତା ନାଇଁ ହେଲା ବୋଲିକିରି ସେ ତାକୁ ନି ମାଡ଼ ହେଇଯିମା କେଁ? ଗୁଟେ ଲଜିକ୍ ଲଗଉନ୍। ମୁଇଁ ଯେନ୍ ଗୁଟେ ଭିଡିଓରେ ଧରୁନ୍ କହେଲି ଯେ ସେ ପୋଜିସନ୍, ସେ କନଷ୍ଟିଚୁଏନ୍ସିରେ ବିଜେପି ଜିତୁଛେ, ତ ବିଜେଡି ବାଲେ କାଣା ଖରାପ ଭାବବେ କେଁ କି ବିଜେପି ଜିତୁଛେ, ବିଜେଡି ଜିତୁଛେ ବୋଲି ବିଜେପି ବାଲେ ଖରାପ ଭାବବେ? ତ ହେନ୍ତା କଥା, ଆମେ ଯଦି ସେଣ୍ଟ୍ରାଲ ନ୍ୟୁଜ୍ ଚ୍ୟାନେଲ ବାଲେ, ଆଜ୍ ତକ୍, ଇଣ୍ଡିଆ ଟିଭି ମାନେ ଦେଖେଇଦେଲେ ଯେ ମୋଦି 400 ପାର ହେବେ, ନାଇଁ ହେଲା, 294 95ରେ ରହିଗଲା କୌଣସି କାରଣ ଲାଗି। କାରଣ କାଣା ଯେ ଆପଣ ମାନେ ଯଦି ଜାନିଛନ୍ ବେଲେ ଭଲ୍ କଥା, ନାଇଁ ହେଲେ ଆଉ ଗୁଟେ ଭିଡିଓରେ ବତାମି। ତ ସେମାନେ 400 ପାର ବତେଇଥିଲେ, କେନ୍ତା 400 ପାର ନାଇଁ ହେଲା ବୋଲିକରି ମାଡ଼ ହେଇଯିମା କେଁ? ନାଇଁ। ଏକ୍ଜିଟ୍ ପୋଲ୍ ଗୁଟେ ସର୍ଭେ ଆଧାରରେ କରାଯାଏସି କିମ୍ବା ପ୍ରେଡିକ୍ସନ କରାଯାଏସି, ଇଟା ହଉଛେ ଏକ୍ଜିଟ୍ ପୋଲ୍। ଆଉ ସେମାନେ କାଣା କେନ୍ ପାର୍ଟିରେ ଅଛନ୍ କେଁ? ଯଦି ମୋଦି 400 ପାର ବୋଲିନେଲେ ବେଲେ ସେମାନେ କାଣା ବିଜେପି ପାର୍ଟିରେ ହେଇଗଲେ କେଁ? ସେମାନେ କିଛି ଆଧାରରେ କହିଥିବେ। ଆଉ କେନ୍ ଜାଗାରେ ତେଲେଙ୍ଗାନାରେ କଂଗ୍ରେସ ସରକାର ଆଏବା ବୋଲିକରି କହିଲେ, ସେମାନେ କଂଗ୍ରେସ ପାର୍ଟିର ହେଇଗଲେ କେଁ? ହେନ୍ତା ନୁହେଁ। ଆପଣ ମାନେ, ଆର୍ ଗୁଟେ କଥା କହେମି, ପଲିଟିକ୍ସକେ ଶିକ୍ଷିତ ଲୋକମାନେ ଆଏବାର କଥା। ମୁରୁଖ ମାନେ ଆକ୍ଚୁଆଲି ଯେନ୍ ମାନେ ପାଠ ସାଠ ନାଇଁ ପଢି, ସେମାନେ ଆକ୍ଚୁଆଲି ନାଇଁ ବୁଝିପାରନ୍, ସେମାନେ ମୂର୍ଖିଆ କଥା ମାନେ କହେସନ୍। ମୁଇଁ ଧନ୍ୟବାଦ ଦେମି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କୁ, ସେ କହେସନ୍, ସେ ବିଭିନ୍ନ ଲୋକର ଭୋଟ ନାଇଁ ପାନ୍ ବି, କିନ୍ତୁ ତାକର ଭାଷଣରେ ସବୁବେଲେ କହେସନ୍, "140 କରୋଡ଼ ମେରା ପରିବାର ହେ" ବୋଲି। କେଡ଼େ ତାକର ମହାନ ଚିନ୍ତାଧାରା। ସେମାନେ ଯାନ ଭୋଟ ନାଇଁ ପାଇ, ସେ ତାକୁ ବି ସାମିଲ କରୁଛନ୍। ନାଇଁ କହିପାରତେ ଖାଲି ଯେନ୍ ମାନେ ମତେ ଭୋଟ ଦେଇଛ, ଖାଲି ବିଜେପି ଲୋକ ମୋର ପରିବାର ବୋଲି। ବାକି ଲୋକକୁ କାହେଲେ ସାମିଲ କରିକରି ସେ ଆଗକେ ବଢଉଛନ୍? ସେ ବିକଶିତ ଭାରତ, ସେ ଜାନିଛନ୍, ସେ ଶିକ୍ଷିତ ଲୋକ। ନାଇଁ, ମୁଇଁ ଯାହାକେ ଖରାପ ଭାବମି, ସେ କାଲକେ ମତେ ଆର୍ ରାଗ ହେବା, କିନ୍ତୁ ତାହାକେ ଯଦି ସାଙ୍ଗେ ଧରିକିରି ଚଲମି, ହୁଏତ ତାର୍ ମନ ପରିବର୍ତ୍ତନ ହେଇକରି ସେ ତାର୍ ଭୋଟଟା ମୋର୍ ଉପରକେ କନଭର୍ଟ ହେବା ବୋଲି। ତ ପଲିଟିକ୍ସରେ ସେଟା ହଉଛେ କଥା। ଆମେ ନିଜର ନିଜର ଭିତରେ ଗାଁ ଗହଳିରେ ଆମର ତଲ୍ ଲେଭେଲରେ ଗାଲି ଗୁଲମାଲ ନାଇଁ ହଉନ୍। ମୁଇଁ ଆଗରୁ ବି କହିଥିଲି, ଇଲେକ୍ସନ ଲାଗି ନିଜର ସମ୍ପର୍କ ଖରାପ ନାଇଁ ହଉ, ଆଉ ଶିକ୍ଷିତ ବାଗିରେ କଥାବାର୍ତ୍ତା କରୁନ୍। ତାର୍ ସାଙ୍ଗେ ଗୁଟେ କଥା କହେମି, ଇହାଦେ ଯେନ୍ ବିଜେପି ଆମର ଓଡ଼ିଶାରେ ପରିବର୍ତ୍ତନ ହେଲା, ବହୁତ ଆଗରୁ ହେବାର ଥିଲା, ତ ବହୁତ ଲେଟ୍ରେ ହେଲା। ଆମର ନେତାମାନଙ୍କୁ ଏଇଟା ଗୁଟେ ମେସେଜ ଏ, ଯେନ୍ ମାନେ ହାରଲେ, ଯେ ଇଲେକ୍ସନରେ, ନିର୍ବାଚନରେ ଜନତା ହିଁ ସବୁ ଆନ୍, ଜନତା ନୁ ଉପରେ କେହି ନାଇଁନ। ତ ସେଥିର୍ ଲାଗି ବୋଲି ଏଇଟା ବହୁତ ଲେଟ୍ ହେଇଗଲା। ବିଜେପି ଆର୍ ଆଗରୁ ସରକାର କରବାର କଥା। ଆର୍ ଇଟା ବି ମୁଇଁ କହେମି ଯେ ରାଜସ୍ଥାନରେ, ଉତ୍ତରପ୍ରଦେଶରେ ପ୍ରତି 5 ବର୍ଷେ ଥରେ ଲେଖା ବଦିଲସି। ଯେନ୍ଟା କି ଇଥର ଖାଲି ନାଇଁ ହେଇ, ଯେନ୍ଟା କି ରିପିଟ୍ କରିଛନ୍ ଉତ୍ତରପ୍ରଦେଶରେ ଯୋଗୀ ଆଦିତ୍ୟନାଥ ଆଉ ରାଜସ୍ଥାନରେ ଭଜନ ଲାଲ ଶର୍ମା ଅଛନ୍। ତ ପ୍ରତି 5 ବର୍ଷେ, 5 ବରଷ ସେ ହେଲା, 5 ବରଷ ଇ ହେଲା, 5 ବରଷ ସେ ହେଲା, 5 ବରଷ ହେଲା, ସେଥିରେ କାଣା ହେବା? ଡେଭଲପମେଣ୍ଟ ନାଇଁ ହେବା। ତାକର ଗୁଟେ ନେତା ମାନଙ୍କର ଧକ୍ଟେ ରହେବା, ନାଇଁ, ଆମେ ଯଦି କାମ ନାଇଁ କଲା ବେଲେ ସରକାର ବଦଲି ଯିବା, ଆର୍ କାମ ଯଦି କଲା ବାଧ୍ୟ ସରକାରରେ ରହେମା। ଇଟା ହଉଛେ ସଫା କଥା। ବାକି ମୋର୍ କହେବାର କଥା ହେଲା, ଇଲେକ୍ସନ୍‌କେ ଇଲେକ୍ସନ୍ ହିସାବେ ନଉ, ଇଲେକ୍ସନ୍ ସରିଗଲା, ଫେର୍ ସମ୍ପର୍କ ବଜାୟ ରହୁ, ନା କି ସେ ମତେ ଏନ୍ତା କହିଥିଲା, ସେଟାକେ ସୁଝେଇ ନେମି, ସେ ଏକ୍ଜିଟ୍ ପୋଲ୍‌ରେ ସେ ଜିତବା ବୋଲିଥିଲା, ସେ ଆର ପାର୍ଟିର ଲୋକ୍ ସେଟାକେ ଟର୍ଚର କରବେ କି କହେବେ, ହେନ୍ତା ନୁହେଁ। ବହୁତ ଡିପଲି ମୁଇଁ କଥା ମାନେ କହୁଛେଁ। ଆଉ ଆପଣମାନଙ୍କୁ ମୋର୍ କଥାବାର୍ତ୍ତା ପସନ୍ଦ ଲାଗୁଛେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆପଣମାନେ କମେଣ୍ଟ କରୁନ୍, ଯେନ୍ ଜିନିଷ୍ ବି ଆପଣମାନେ ଦେଖବାର୍ ଲାଗି ଚାହେଁବେ, ସେ ଜିନିଷ୍ ମାନେ ଭିଡିଓ ମାଧ୍ୟମରେ ବନାମା। ଆଉ ଯେନ୍ ମୁଇଁ ଗୁଟେ ବହୁତ ବଡ଼ ମେସେଜଟେ ଦେମି, ଯେନ୍ ମାନେ ଜିତିଛନ୍, ସେଣ୍ଟରରେ ହଉ କିମ୍ବା ଯେନ୍ ସେ ବି ପାର୍ଟିର ହଉ, ଓଡ଼ିଶାରେ ହଉ କି ଯେନ୍ ରାଜ୍ୟରେ ହଉ, ଆନ୍ଧ୍ରପ୍ରଦେଶରେ ବି ହଉ, ଯେନ୍ ମାନେ ଜିତିଛନ୍ ସେମାନଙ୍କୁ ଶୁଭକାମନା, ଆର୍ ଯେନ୍ ମାନେ ହାରିଛନ୍ ସେମାନେ ଫେର୍ ପରିଶ୍ରମ କରୁନ୍, ନିରାଶ ନାଇଁ ହଉନ୍, କେନ୍ତି କରି ଫେର୍ ଆଗକେ ବଢ଼ବେ। ପଲିଟିକ୍ସରେ ହାର ଜିତ୍ ଅଛେ, ଆଜ୍ ସେ ଜିତୁଛେ, କାଏଲ୍ ହାରବା। ଦିନ୍ ଯଦି ଅଛେ, ରାଏତ୍ ବି ଅଛେ। ଆର୍ ସେଟା ମୁଡ଼କେ ଚଢ଼ି ନାଇଁ ଦଉନ୍। ଯଦି ଜଣେ ଜିତି ଯାଇଛେ, ସେଟା ମୁଡ଼କେ ଚଢ଼ି ନାଇଁ ଦଉନ୍। କାଁ କରି ବେଲେ ମାଠିଆନୁ ଯଦି ପାଏନ୍ ଉଛିଲଲା ବେଲେ ବାଧ୍ୟ ତଲେ ପଡ଼ବା। ସେନ୍ତା କଥା, ଆପଣମାନେ ପରିଶ୍ରମ ଜାରି ରହୁ, ଲୋକକର୍ ସେବାରେ ନିଜକେ ନିୟୋଜିତ କରୁନ୍। ଆର୍ ବହୁତ କମ୍ ମାର୍ଜିନରେ ବି ଓଡ଼ିଶାରେ ବହୁତ କନଷ୍ଟିଚୁଏନ୍ସିରେ ପରାଜୟ ହେଇଛେ। ଆଉ ଇଟା ନାଇଁ ଭାବୁନ୍ ଯେ ମୁଇଁ ହାରିଗଲି, 1000, 2000, 5000, 10,000 ଭୋଟରେ ହାରିଗଲି, ସେଟା ବଡ଼ କଥା ନୁହେଁ। କିନ୍ତୁ ସେହି ଜାଗାରେ ଯଦି ଆପଣଙ୍କର ଯିଏ ଜିତୁଛେ ସେ 80,000 ଭୋଟ ପାଉଛେ, ଆପଣ ବି 70,000 ପାଉଛନ୍, ଆପଣଙ୍କର ପଛାଡ଼େ ବି 70,000 ଲୋକ୍ ଅଛନ୍, ସେଟା ବି ନାଇଁ ଭାବବେ ଯେ ମୋର୍ ପରାଜୟ ହେଇଛେ ବୋଲି। 70,000 ଲୋକ୍ ଜଣଙ୍କର ପଛାଡ଼େ ଠିଆ ହେବାଟା, ଜନମତ ସୃଷ୍ଟି କରବାଟା ଗୁଟେ ଛୋଟ କଥା ନୁହେଁସେ। ଠିକ୍ ହେ, ଆମେ 10,000, ଗୁଟେ ଭୋଟ ବି ବହୁତ ଇମ୍ପୋର୍ଟାଣ୍ଟ ହେ, ଯେନ୍ଟା କି ଆପଣ ଆନ୍ଧ୍ରପ୍ରଦେଶ କି କେନ ଗୁଟେ ହେଇଛେ, ଗୁଟେ ଭୋଟରେ ଜଣେ ଏମପି ହେଇଛନ୍। ଆପଣ ମାନେ ଯେନ୍ ଭାବସନ୍, ହ, ମୁଇଁ ନାଇଁ ଗଲେ ବି ଚଲବା, ମୁଇଁ ଶୁଇ ପଡ଼ସିଁ ବୋଲସନ୍। ଗୁଟେ ଭୋଟର ବି ଇମ୍ପୋର୍ଟାଣ୍ଟ ବହୁତ ଅଛି। ତ ଏତ୍କି ରହେମି, କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରି ଜଣାବେ। ଆରୁ ମୁଇଁ କେନ୍ସି ପାର୍ଟିରେ ନାଇଁନ, କୋଶଲ ପାର୍ଟିରେ ଅଛେଁ। ଆର୍ ଆଗାମୀ ଦିନରେ କୋଶଲର ଭିଡିଓ ମାନେ ଜାରି ରଖମା। କୋଶଲକେ ନେଇକରି ଆମର ଯେନ୍ ଦରଦ ଅଛେ, ଯେନ୍ ନେତା ମାନେ ବି କୋଶଲର ନାଁ ଧରିକରି ବି କିଛି ଭୋଟ ପାଇଛନ୍ କିମ୍ବା ଜନମତ ସୃଷ୍ଟି କରିପାରିଛନ୍, ସେମାନଙ୍କୁ ବି ମେସେଜ ଦେମା ଯେ କୋଶଲର ଲାଗି ସେମାନେ କିଛି ସ୍ୱର ଉତ୍ତୋଳନ କରବେ, ବିଧାନସଭାରେ ହଉ କି ପାର୍ଲିଆମେଣ୍ଟରେ ହଉ। ଏତ୍କି ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଲ। ସମସ୍ତଙ୍କୁ ଫେର୍ ଥରେ ଜୁହାର।